ପିଲେ, କାହା କାହାକୁ ସେଲିବ୍ରିଟି ମାନଙ୍କର ଲେଖା ଇଂଲିଶ କହେବାର୍କେ ଇଚ୍ଛା ଲାଗ୍ସି କହ ତ? ମତେ ବହୁତ ଇଚ୍ଛା ଲାଗ୍ସି, seriously. How, how, no way, this is too much. ଜାଣା ବି କହେସନ୍ ସେମାନେ, ମୁଇଁ ତ ଅଧା ବୁଝ୍ସି, ଅଧା ନାଇଁ ଭାଇ। ମତେ ହେନ୍ତା ଇଂଲିଶ କହେବାର୍କେ ବହୁତ ଇଚ୍ଛା ଲାଗ୍ସି। ବାକି ଛାଡ଼, ଆମେ ତ ଗଭର୍ନମେଣ୍ଟ ସ୍କୁଲ, ଅଣ୍ଡା ଦିଆ ସ୍କୁଲରେ ପାଠ ପଢ଼ି ପଢ଼ି ଆଇଛୁ, ଅଣ୍ଡା ଖାଇ ଖାଇ। ଆମର ସେନେ ହୁଡ଼ା କୁଦା ଛଡ଼ା ଆଉ କିଛି ନାଇଁ ଜାନିଥାଇ ଆମେ। ଖାଲି ହୁଡ଼ା କୁଦା ବୋଇଲେ ପୁରା ମାଷ୍ଟର, ପିଜି କରିଛେ ମୁଇଁ ଏଥିରେ। ତ ଅଣ୍ଡା ଦିଆ ସ୍କୁଲରେ। ହଁ, ଆଉ ଗୋଟେ କଥା ଜାଣିଛ କି ନି ପିଲେ, ମୋର୍ ନାଁ ଆକ୍ଚୁଆଲି ଅରବିନ୍ଦ ସ୍କୁଲରେ ଲେଖା ହେଇଥିଲା, ଜାଲୱେ ଅରବିନ୍ଦ ସ୍କୁଲରେ, ସୋନପୁରରେ, ହେଲା। ବାକି ମୁଇଁ ସେନୁ ଟ୍ରାନ୍ସଫର କରି ଆନିଥିଲି ଗଭର୍ନମେଣ୍ଟ ସ୍କୁଲକେ, ଖାଲି ଇଥିର୍ ଲାଗି କି ମୁଇଁ ଅଣ୍ଡା ଖାଇମି ବୋଲିକି। ଅଣ୍ଡା ଦିଆ ହଉଛେ, ଅଣ୍ଡା ଦିଆହେବା, ସାର୍ଟ ପ୍ୟାଣ୍ଟ ଦିଆହେବା, ବହି ଦିଆହେବା ବୋଲିକି ମୁଇଁ ଆନି ଆଇଲି। ଆଉ ତାପରେ ଧୀରେ ଧୀରେ ସେନେ ମିଲମିକର ବି ଦିଆ ହେଲା ଗଭର୍ନମେଣ୍ଟ ସ୍କୁଲରେ। ତାପରେ ଅଲଗା ଆଡ଼େ ପଢ଼ବାର୍ ଇଟା ଥିଲା ଯେ, ବାକି ସେନେ ଗଭର୍ନମେଣ୍ଟ ସ୍କୁଲରେ ମିଲମିକର ବି ଦିଆ ହେଲା। ଆଉ ଛୁଆ ବେଲେ ତ ଭାଇ ମିଲମିକରକେ ଆମେ ସଭି ମାଂସ ଭାବୁଥିଲା। ତ ଏଥିର୍ ଲାଗି ମୁଇଁ ଗଭର୍ନମେଣ୍ଟ ସ୍କୁଲର ଶିକାର ହେଇଗଲି। ଗଭର୍ନମେଣ୍ଟ ସ୍କୁଲ ବାଲେ ମତେ ଏନ୍ତା ପ୍ରଲୋଭନ ଦେଖାଲେ ଆଉ ମତେ ଇଏ କରିନେଲେ ଅଣ୍ଡା ଦେଇକି ଆଉ ଇଟା ମିଲମିକର ଦେଇକି। ଆଉ ଆମର୍ ଘରର୍ ଲୋକ୍ ବି ମତେ କେତେବେଲେ ହେନ୍ତା ଫୋର୍ସ ନାଇଁ କରି, ହେଲା, କି ନାଇଁ ତୁଇ ଇଟା ଇନେ କାଏଁ ପଢ଼ବୁ, ପିଟା ପୁଟି ଘାଏ କରିଥିତେ କି ନାଇଁ, ନାଇଁ ତୁଇ ହେନେ ନ ପଢ଼ବୁ, ହେନ୍ତା କିଛି ବି ନାଇଁ। ଇହାଦେ ଚାକିରି କର ଆର୍ ପଇସା ଦେ ବୋଲବାରେ କେହି ନାଇଁ ପାରବାର୍। ତ